ଯାହାର କବାର ନା କିନାରା, ଯେ ଦୁନିଆକେ ଦିଏ ଚରା, ଯାହାକେ ନେଇ କରନ୍ କିଏ ଆହା, ସେ ଅନ୍ଧାର ରାତିର ସେଲତା, ତାର ଜାତଟା କହେ କୁଇଲତା, ତାର ଜାତଟା କହେ କୁଇଲତା, ତାର ଜାତଟା କହେ କୁଇଲତା। କୁଇଲତା ଯେନ୍ତା କି ସେଲତା ଜଲି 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 ସରି ପଛେ ଯାଏସି, କିନ୍ତୁ ଉକିଆ ଦେବାର କମ୍ ନାଇଁ କରେ, ମରିଗଲା ପରେ ତାର ଉକିଆ ଲିଭସି। ଠିକ୍ ସେନ୍ତା ଇ ମୋର୍ ବିଶ୍ୱାସ ହେ କୁଲ ଯେ କୁଇଲତା ସମାଜ ଲାଗେ ବାଗେ ବୁଟ ବୁଟେଇ ସରସଠେ ପଛେ ଯିବେ, ଚାଷ ନେ ଛାଡ଼ନ୍, ଚାଷ କରି କରି ସାରା ଦୁନିଆର ପେଟ ପୁରଉଥିସନ୍। ଇତାର ନୁ ଆଉ ବଡ଼ ସମାଜ କିଏ ଅଛେ? ସେ ସମାଜର ସନ୍ତାନ ଯେହେତୁ, ତାର ଅସଲ ଅଛେ ଗୁଣ, ଆଉ ତାର ଅସଲ ଲେଥା ତୁନ, ତାର ଅସଲ ଲେଥା ତୁନ। ଲେଥାକେ ନାଇଁ ବୋଲବ ସୁରୁ, ଲେଥା ତ ସବୁ ତୁନର ଗୁରୁ, ଲେଥା ତ ସବୁ ତୁନର ଗୁରୁ। ଲେଥାକେ ଇଥିର୍ ଲାଗି ସେ ଆଗ କରିଛେ, ଲେଥାଥି ଆପଣ ଅଲଗାଲା ଭେଡ଼ି ବି ପକେଇନେଲେ ସହେସି, ଅଲଗାଲା ପୁଟଲ ପକେଇନେଲେ ସହେସି, ଅଲଗାଲା ଝୁଲେର ପକେଇନେଲେ ସହେସି, ଆଲୁ ପକେଇନେଲେ ସହେସି, ଯେ ଯେଟା ପକେଇନେବ ଯେନ୍ତା ସହେସି, ଠିକ୍ ସେନ୍ତା ଇ ମୋର୍ କୁଇଲତା ସମାଜ ଜାଣା କଲେ ସବୁ ସହି ପାରସି ବୋଲିକରି ସେ ତୁନକେ ଆଗ କରିଛେ, ଆଉ ତାର ଲେଥା ତୁନ ଅସଲ ଗୁଣ। ଧନ୍ୟବାଦ। ଧନ୍ୟବାଦ ସାହୁ ମହୋଦୟ। ଏଇ ସ୍ୱଳ୍ପ ସମୟର